ରିଙ୍ଗ ସେରେମନି ଟାଇମରେ ଏନ୍ତା ଗିଫ୍ଟ ଦେସନ୍ ମୋର୍ ବହେନକେ ତ ମୋର୍ ବହେନ ପୁରା ଖୁସ୍ ହେଇଯାଏସି। ହେ hello guys, welcome to ମୋର ମିନି ବ୍ଲଗ। ଆଶା କରୁଛେଁ ତୁମେମାନେ ସବୁ ଭଲ୍ ଥିବ। ଏଇଟା ମୁଇଁ ଯେନ୍ତା କହିଥିଲି, ଆଉ ଗୁଟେ ପାର୍ଟ ଆସ୍ବା ବୋଲିଥିଲି। ଆମେ ଇନୁ ସମକୁ ତାରପରେ ୱେଲକମ୍ କରସୁଁ, ତାରପରେ ଇନୁ ଆମେ ସମକୁ ଖାଇବାର୍ ଲାଗି ଡାକି ଆନସୁଁ, ଦେଖିପାରୁଥିବ। ତାରପରେ ଇନୁ ଆମର୍ ପରାର୍ ପିଲାମାନେ ବି ଆଇଥିସନ୍ ଆମକୁ ହେଲ୍ପ କରବାର୍ ଲାଗି। ଦେଖ, ଏଇଟା ମୋର୍ ଦା ଗୁଟେ, ତାରପରେ ଏଇଟା ଦେଖ ମୋର୍ ପୁତୁରା ଗୁଟେ, ତାରପରେ ଏଇଟା ଗୁଟେ ଦେଖ ମୋର୍ ପୁତୁରା, ଏଇଟା ମୋର୍ ଭାଇ ଗୁଟେ ଦେଖ। ତାରପରେ ଆମେ ଇନୁ ସଭେ ପିଲା ମିଶିକରି ସମକୁ ଦିଆ ଛୁଆ କରସୁଁ। ତାରପରେ ମୁଇଁ ଏଇଟା ତେଲ୍ ବାଲ୍ଟିନ୍ ଧରିକରି ବୁଲୁଥିସି ଗାଇସ୍, ଦେଖିପାରୁଥିବ। ତାରପରେ ମୁଇଁ ଇନୁ ମୋର୍ ବୋହୂ ମାନଙ୍କୁ ସମକୁ ଦେଇନେସି। ତାରପରେ ସେଇଟା ମୋର୍ କ୍ୟାମେରାମ୍ୟାନ୍ ଦେଖ, ଦେଖିପାରୁଥିବ, ଏଇ ଗୁସି ଆମର୍ ସବୁ ଫଟୋ ଏଇଟା ଭିଡିଓ କରୁଛେ, ଦେଖିପାରୁଥିବ। ତାରପରେ ଇନୁରେ ସିଧା ମୁଇଁ ଏଇଟା ସମକୁ ଦେଇ ଦୁଆ ନେସି, ତାରପରେ ତୁନ୍ ତୁନା ବି ସବୁ ଦେଇନେସି। ତାରପରେ ମୁଇଁ ଇନୁ ସିଧା ମୁଇଁ ବି ମାନେ ଖେସନ୍ ବେଲେ ମୁଇଁ ବି ତାରପରେ ମୋର୍ ଲାଗି ବାଢ଼ିଥିସି ବେଲେ ଖାଇବାର୍ ଲାଗି ପଲେଇସି, ଦେଖିପାରୁଥିବ। ତାରପରେ ମୁଇଁ ଇନୁ ଦେଖୁଆରେ ସିଧା ପଲେଇ ଆସି, ଦେଖିପାରୁଥିବ, ମୋର୍ ପୁତୁରା ସାଙ୍ଗେ ଘରକେ ପଲେଇ ଆସୁ। ତାରମାନେ ଇଆଡ଼େ ଷ୍ଟାର୍ଟ ହେଇଥିସି ବେଲେ ତାରପରେ ଇନୁ ସବୁ ଷ୍ଟେଜ୍ ନିକେ ପଲେଇ ଥିସନ୍ ରିଙ୍ଗ ପିନ୍ଧାବାର୍ ଲାଗି। ତାରପରେ ଏଇଟା ମୋର୍ ବୋହୂ ସାଙ୍ଗେ ଆମେ ଠିଆ ହେଇଥିସୁଁ, ଦେଖିପାରୁଥିବ ଇନୁ। ତାରପରେ ଇମାନଙ୍କର ଷ୍ଟାର୍ଟିଂ ହେସି ଫୁଲ୍ ଧରାଧରି, ମାନେ ଯେ ଦେଖ ତୁମେ ବି। 10:30 ହେବାର ନାଇଁ। ତାକେ ତ ଆଇଫୋନ୍ 13 ଟେ ଦେସନ୍ ନି, ସେନ୍ ତ ପୁରା ଖୁସ୍ ହେଇଯାଏସି। ତାରପରେ ଭିଡିଓ ଭଲ୍ ଲାଗଲେ ଲାଇକ୍ ଟେ କରବ ଗାଇସ୍, ବାଏ ବାଏ।